ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ବଡ଼ ବଡ଼କା ମାନକୁ ଜୁହାର ଆଉ ସାନ ମାନକୁ ଢେର୍ ସାରା ପ୍ୟାର। ତ ଆଗର୍ ଲେଖେ ଆଜ୍ ବି ଆଉ ଗୁଟେ ସାଦା ରେସିପି ନେଇକରି ଆସିଛେଁ। ଗୁଟେ ନେ, ପୁରା ସାଦା ଥାଲିର ରେସିପି ନେଇକରି ଆସିଛେଁ। କାଏଁଯେ କି ମୁଇଁ ବି ଯେତେବେଲେ କିନି ମୁଇଁ ସାଦା ଥାଲି ବନାସି କିନି, ଯେତେବେଲେ ବି ମୁଇଁ ସାଦା କରସି ବିନା ପିଆଜ ରସୁଣର, ମତେ ବି ଟେନସନ୍ ହେଇଯିସି କି ମୁଇଁ କାଣା କରବି, କାଣା ନି କରବି। ହେନ୍ତେ ତ ହେନ୍ତେ କରୁନ୍ କରୁନ୍ ମାନେ ମୋର୍ ସାଦା ଇଏଟା ପାର୍ ହେଇଯିସି। ତାର୍ ଦିନେ ଆଗରୁ ମତେ ଭାବବାର୍ ଲାଗି ପଡ଼୍ସି କି ମୁଇଁ କାଣା କରବି କହିକରି। ତ ହେଥିର୍ ଲାଗି ଭାବଲି କି ଆପଣମାନଙ୍କର୍ ସାଙ୍ଗେ ଟିକେ ସେୟାର କରସି କି ମୁଇଁ ଯେନ୍ଟା କରୁଛେଁ, କିଛି ତ ଆପଣକେ ସେଥିରୁ ଆଇଡ଼ିଆ ମିଲିଯିବା। ଯେବେ ବି ଆପଣଙ୍କର ସାଦା ହେସି, ବିନା ପିଆଜ ରସୁଣର ହେସି, ତ ଆପଣକେ ସେଥିରୁ ଆଇଡ଼ିଆ ମିଲିଯିବା ଆଉ ଆପଣ ସେଥିର୍ ଭିତରୁ କିଛିଟା କରିପାରବେ। ଆଉ ମୁଇଁ ଯେନ୍ଟା କରୁଛେଁ ସେଟା କରୁନ୍ କହିକରି ବି ମୁଇଁ ନି କହେବାର୍, ଯେନ୍ଟା କିଛି ଆଇଡ଼ିଆ ଆପଣମାନକେ ମିଲିଯିବା। ଯେନ୍ତା କି ମୁଇଁ ପହିଲେ ପହିଲେ ଯେତେବେଲେ ମୋର୍ ସାଦା ଷ୍ଟାର୍ଟ କରଲି, ସେତେବେଲେ ମୁଇଁ ବି ପୁରା ବହୁତ ଇଏ ହେଁ କି ଆଜ୍ କାଣା କରବି। ଏଟା ମୋର୍ ମାଇଣ୍ଡରେ କ୍ୱେଶ୍ଚନ୍। ଯଦି ଗୁରୁବାର ଦିନ ମତେ ସାଦା କରବାର ଅଛେ, ତ ବୁଧବାର ଦିନ ରାତିରୁ ମୋର୍ ମାଇଣ୍ଡରେ ସେ ଜିନିଷଟା ଚଲବା କି କାଣା କରବି, କାଣା କରବି। ତ ହେଥିର୍ ଲାଗି ମୁଇଁ ଭାବଲି କି ଆପଣମାନଙ୍କର ସାଙ୍ଗେ ଏସବୁ ସେୟାର କଲେ ଆପଣମାନେ ବି କିଛି ଏଥିର୍ ଭିତରୁ ଆପଣମାନକେ ବି କିଛି ଫାଇଦା ହେଇଯିବା। ଚାଲୁନ୍ ତ ଆଜ୍ କାଣା କାଣା କରିଛେଁ ଆପଣମାନକେ ଦେଖଉଛେଁ। ତ କଲା ବେଲକେ ତ ମାନେ କରବାଟା କରି ସାରି ଦେଇଛେଁ, ଆଉ ତାର୍ପରେ ମୁଇଁ ଫେର୍ ଇଟା ଭିଡ଼ିଓ ସୁଟ୍ କରୁଛେଁ। କାଏଁଯେ ବାବୁ ଯେତ୍କି ବେଲେ ଶୁଇଲା, ସେତ୍କି ବେଲେ ଭିତରେ ମତେ ଜଲ୍ଦି ଜଲ୍ଦି କରବାର୍ ପଡ଼୍ସି। ଆଉ ସେତ୍କି ବେଲକେ କାଲି ବି ବହୁତ ବଢ଼ିଆ ଶୁଇ ଯାଇଥିଲା, ଆଜି ବି ଟିକେ ମୋର୍ ରନ୍ଧାବଢ଼ା ଟାଇମ୍ରେ ଶୁଇ ଯାଇଥିଲା, ତ ସେଥିର୍ ଲାଗି ଏତ୍କିଟା କରିପାରୁଛେଁ ଆରାମସେ। ଆଉ ନି ହେଲେ ନି ଶୁଇଲା କହିଲେ ଠିକ୍ରେ ରନ୍ଧାବଢ଼ା ବି କରିକି ନି ହୁଏ, ଛୋଟ୍ ଛୁଆ ତ ଜାନୁଛନ୍। ତ ହେନ୍ତେ ତ ଅସୁବିଧା ହେସି ଛୋଟ୍ ଛୁଆ ଥିଲେ। ଆଉ କେନ୍ତା ଲାଗୁଛେ ରେସିପି ଗୁଡ଼ା କହେବେ, ଆଉ ଯଦି ଭଲ୍ ଲାଗୁଛେ ଟ୍ରାଏଲ୍ କରି ଦେଖବେ, ଭଲ୍ ଲାଗୁଛେ ହେଲେ କମେଣ୍ଟ କରିକିରି ନିଶ୍ଚୟ ବତାବେ କେନ୍ତା ଲାଗଲାଟା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର୍ ରନ୍ଧାବଢ଼ା। ସ୍କ୍ରିନ୍ରେ ଦେଖିପାରୁଥିବେ ଆଜି କାଣା କାଣା ବନାମା ଯେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଆଉ ପହିଲେ ବନାମା ଆମେ ପନିର୍ ତରକାରୀ। ତ ପନିର୍ ତରକାରୀ ବନାବାର୍ ଲାଗି ମୁଇଁ ପନିର୍ ଆଗରୁ କାଟି ଦେଇଛେଁ, ପନିର୍ ଆଲୁ କରିକିରି। ଆଉ ଏଇଟା କଡ଼େଇ ଗରମ କରିଦେଇଛେଁ, କଡ଼େଇ ଗରମ ହେଲା ପରେ ତେଲ୍ ଦେଇଛେଁ, ଆଉ ତାପରେ ଦେଇ ଦେଇଛେଁ ଜିରା, ତେଜପତର୍ ଆଉ ଡାଲଚିନି ଆଉ ଇଲାଇଚି ଗୁଟେ ଦେଇଛେଁ ଟିକେ ଚିରିକିନା। ତ ଏଇଟା ଟିକେ ତାର ଫ୍ଲେଭର୍ ଛାଡ଼ଲା ପରେ ଏଥିରେ ଦେଇଦେମା ଆଲୁ। ତ ଏଥିରେ ମୁଇଁ ମସଲା ନି କଷବାର୍, ପହିଲେ ସବୁକେ ଏକା ସଙ୍ଗେ ଭାଜି ଦଉଛେଁ, ତାର୍ ଉପରେ ମସଲା ଦେଇକିରା କରବି। ତ ଆପଣମାନେ ବି ଲେଖେ ଥରେ କରି ଦେଖବେ, ଯେବେ ବି ସାଦା କରବେ କି ମାନେ ପିଆଜ ରସୁଣରେ ବି କରୁଛନ୍ ହେଲେ ବି କରି ଦେଖବେ, ତ ଭଲ୍ ଲାଗ୍ସି। ଆଲୁ ଲାଲ୍ ହେଇଗଲା ପରେ ଦେଖୁନ୍, ଇ ଜାଗାରେ ମୁଇଁ ପନିର୍ ଆଉ ମଟର୍ ଦେଇ ଦେଇଛେଁ। ଇଟା ଯେନ୍ ଗ୍ରୀନ୍ ମଟର୍ ଏଖେନ୍ ଯେନ୍ ନି ମିଲସି କେଁ ଥଣ୍ଡା ଦିନେ, ଏ ତାଜା ମଟର୍ରେ ତ ଛଡ଼େଇ ଛୁଡ଼ା କରି ସବୁ ରଖିଦେଇଥିଲି। ଏଇଟା ଦେଲା ପରେ ଟିକେ ଭାଜି ଦଉଛେଁ, ଆଉ ମସଲାଟାକେ ପିସି ଦେମା, ହେତ୍କି ବେଲ୍ ଭିତରେ ପନିରଟା ବି ଟିକେ ଭାଜି ହେଇଯିବା। ତ ମସଲା ପିସବାର୍ ଲାଗି ଏଇଟା ଦେଖୁନ୍, ଅଦା ନେଇଯାଇଛେଁ, ମିର୍ଚା ଆଉ ନେଇଯାଇଛେଁ ଏଇଟା ଟମାଟର୍, ପାତଲଘଣ୍ଟା କହୁନ୍। ଆଉ ଏଥିରେ ମୁଇଁ ଟିକେ ପକାବି ନଡ଼ିଆର ଗୁଣ୍ଡ। ତ ଏଇଟା କିନି ନଡ଼ିଆ ଗୁଣ୍ଡ ମନେ ଥିଲା ବେଲେ କିନି ନଡ଼ିଆ ଗୁଣ୍ଡ ମୁଇଁ ପକେଇ ଦଉଛେଁ। ଆଉ ଯଦି ଆପଣଙ୍କର ପାଖେ ତାଜା ନଡ଼ିଆ ବି ଅଛେ କିନି, ତାଜା ନଡ଼ିଆ ବି ଦେଇକିରା କରିପାରବେ। ମୋର୍ ପାଖେ ଏଇଟା ଥିଲା ବେଲେ ଏଇଟା ଦେଇକିରା ମୁଇଁ କରିଦେସିଁ କହିଲି। ଆଉ ମସଲା ପିସଲା ଭିତରେ ଟିକେ ଆମର୍ ପନିରଟା ବି ଭାଜି ହେଇଯାଇଛେ, ବେଶୀ ଭାଜି ହେବାର ଦରକାର ନିନ। ତ ଟିକେ ଭାଜି ହେଇଯାଇଛେ, ଏଖେନ୍ ଏଥିରେ ଯେନ୍ ମସଲା ବାଟିକିରା ଆନିଛୁଁ ସେଟାକେ ପକେଇଦେମା। ଯଦି କାଜୁ ନିନ ଆପଣଙ୍କର ପାଖେ, ଯେନ୍ତା କାଜୁ ମଗଜ ଦେଇକିରା ପେଷ୍ଟ କରସୁଁ, ସେଟା ନିନ ହେଲେ ଯଦି ନଡ଼ିଆ ଅଛେ ହେଲେ ନଡ଼ିଆ ଦେଇକିରା ବି ଏନ୍ତା କରିପାରବେ, ଏଇଟା ବି ଭଲ୍ ଲାଗ୍ସି। ତ ତାର୍ପରେ ମୁଇଁ ଦେଇ ଦଉଛେଁ ଧନିଆ ପାଉଡ଼ର ଟିକେ, ହଲ୍ଦି, ଆଉ ଦେଇଦେବି ଜିରା ଟିକେ। ଆଉ ଆପଣ ଏଇ ଜାଗାରେ କିନି ମିର୍ଚା ଗୁଣ୍ଡ ବି ଦେଇପାରବେ। ମୁଇଁ ମିର୍ଚା ଗୁଣ୍ଡ ନି ଦେଇ, କାଏଁଯେ କି ମୁଇଁ ମିର୍ଚା ବାଟି ଦେଇଥିଲି ମସଲାରେ, ହେଥିର୍ଲାଗି ମୁଇଁ ମିର୍ଚା ଗୁଣ୍ଡ ନି ଦେଇ। ଆଉ ଏଥିରେ ଯେନ୍ ଜାର୍ଟା ଅଛେ, ମସଲା ଜାର୍, ସେଟାକେ ଧୁଇକିରା ପାଏନ୍ ଟିକେ ଦେଇଦେବି। ଯେନ୍ ମସଲା ଲାଗିଥିସି କିନି, ସେଟାକେ ଧୁଇ ଧୁଆ କରି ପାଏନ୍ଟା ଦେଇଦେବି। ଆଉ ତାର୍ ସାଙ୍ଗେ ସାଙ୍ଗେ ନୁନ୍ ବି ଦେଇଦେବି। ସ୍ୱାଦ ଅନୁସାରେ ନୁନ୍ ଦେଇକିରା ଏଇଟାକେ ଭଲସେ ଘାଣ୍ଟିକିରା ଟିକେ ଟାଇମ୍ର ଲାଗି ଛାଡ଼ିଦେବି। ଆଉ ତାର୍ ପରେ କିନି ମୁଇଁ ପାଏନ୍ ଦେଇ ଦେଇଥିଲି। ଆଉ ଆପଣମାନକେ ହେତ୍କି ଲମ୍ବା ତ ଦେଖେଇ ନି ହୁଏ, ତ ପାଏନ୍ ଦେଇକିରା ଫୁଟବାର୍ ଲାଗି ଇଟାକେ ଛାଡ଼ି ଦେଇଥିଲି। ଆଉ ଦେଖୁନ୍, ତରକାରୀ ହେଇଗଲାନେ। ଏଥିରେ ଏଖେନ୍ ଖାଲି ଧନିଆ ପତର୍ ଟିକେ ଦେଇଦେଲେ ହେଲା। ତ ଆପଣ ଚାହିଁଲେ ଗରମ ମସଲା ବି ଦେଇପାରବେ। ମୁଇଁ ଗରମ ମସଲା, ଗୋଟା ଗରମ ମସଲା ଦେଇଥିଲି ବେଲେ ଗରମ ମସଲା ଉପରୁ ନେଇ ଦେଇ। ଆଉ ତରକାରୀ ବହୁତ ଭଲ୍ ହିସାବରେ ହେଇଥିଲା, ବଢ଼ିଆ ହେଇଥିଲା। ତାପରେ ବନାମା ଆମେ ଶାଗ୍। ତ ଶାଗ୍ କରବାର୍ ଲାଗି ଇଟା କଢ଼େଇ ତେଲ୍ ଦେଇ ଦେଇଛେଁ। ତେଲ୍ ଗରମ ହେଲା ପରେ ଜିରା, ତ ଆଜ୍ ସୋରଷ ଦେଇକିରା ନି ବନାବା, ଜିରା ଦେଇକିରା ବନଉଛେଁ। ତ ଜିରା ଦେଲା ପରେ ଇଟା ଦେଇ ଦେଇଛେଁ ଟିକେ ବାକି ଚନା ଦାଏଲ୍, ଆଉ ଟିକେ ଦେଇଦେବି ଏଥିରେ ବାଦାମ। ଏଟାକେ ଟିକେ ଭାଜିଦେମା, ଆଉ ତାନୁ ଏଥିରେ ଦେଇଦେମା ଶାଗ୍। ଥରେ ଇ ଲେଖେ ବି କରିକିରା ଦେଖବେ, ଯେନ୍ତା ସାଦା ଦିନ ମାନଙ୍କରେ ବିନା ପିଆଜରେ ଯେତ୍କି ବେଲେ କରସୁଁ, ସେତ୍କି ବେଲେ ଇ ଚନା ଦାଏଲ୍ ଆଉ ବାଦାମ ଦେଇକିରା କରି ଦେଖବେ। ତ ମୁଇଁ ଗୋଟା ବାଦାମ ଦେସି, ମତେ ଭଲ୍ ଲାଗ୍ସି ବେଲେ। ଆପଣ ଚାହିଁଲେ ଟିକେ ଛେଚିକିରା ବି ଦେଇଦେବେ, ହେଟା ବି ଭଲ୍ ଲାଗ୍ସି। ଆଉ ଏଇଟା ଶାଗ୍‌ଟାକେ ମୁଇଁ ଦେଇ ଦେଇଛେଁ, ସବୁ କାଟି କୁଟା କରି ଧୁଇକିରା କାଟି କୁଟା କରି ରଖିଦେଇଥିଲି। ତ ବାଦାମ ଆଉ ଚନା ଦାଏଲ୍ ଭାଜି ହେଲା ପରେ ଶାଗ୍‌ଟାକେ ଦେଇକିରା ଭଲ୍‌କିନା ମିଶେଇ ଦଉଛେଁ। ଟିକେ ସିଝିଗଲା ପରେ ନୁନ୍ ଯେନ୍ଟା ଦେବାର୍ କଥା ଦେମା। ତ ଟିକେ ଟାଇମ୍‌ର ଲାଗି ଛାଡ଼ି ଦେସିଁ ତାକେ। ଆଉ ଏଇଟା ଶାଗ୍ ଦେଖୁନ୍, ଦର ସିଝା ହେଇଗଲାନେ, ମାନେ ପାଖାପାଖି ତ ସିଝି ଆସିଲାନେ, ସିଝିଗଲାନେ କହୁନ୍, ଏଥି ଖାଲି ନୁନ୍ ଦେଲେ ହେଲା। ତ ଏଇ ଜାଗାରେ ମୁଇଁ ପାତଲଘଣ୍ଟା ଖଣ୍ଡେ ଦେଇ ଦେଉଛେଁ, ଖଣ୍ଡେ କହିଲେ ଫାଲେ ଦେଇ ଦଉଛେଁ, ଆଉ ନୁନ୍ ଦେଇ ଦଉଛେଁ। ତ ନୁନ୍‌ଟା ସ୍ୱାଦ ଅନୁସାରେ ଦେଇ ଦଉଛେଁ। ଆଉ ଶାଗ୍‌ଟାକେ କିନି ସେତେବେଲେ ବି ଭାଜ୍‌ବେ, କେବେ ବି ଆଗରୁ ନୁନ୍ ନି ଦେବେ, ଆଗରୁ ନୁନ୍ ଦେଲେ ବେଶୀ ହେଇଯିସି। ତ ହେଥିଲାଗି ଜନା ନି ପଡ଼େ ନା, ସିଝିଗଲା କହିଲେ ଶାଗ୍‌ଟା କମ୍ ହେଇଯିସି। ତେଣୁ କର୍‌ହେ ଶାଗ୍‌ଟା ଧୀରେ ଧୀରେ କମିକିରା କେତେ ହେଲାନେ ଆଉ ଲାଷ୍ଟକେ କେତେ ହେବା ଯେ ଦେଖିବେ। ତ ଶାଗ୍‌ଟାକେ ସିଝବାର୍ ଲାଗି ଛାଡ଼ିଦେଲି, ନୁନ୍ ଦେଲା ପରେ ତ ଆଉ ଟିକେ ପାଏନ୍ ବାହାରସି। ଆଉ ତାର୍ ପରେ ଏଇଟା ମୁଇଁ ବାଇଗିନି କରବାର୍ ଲାଗି ବାଇଗଣଟାକେ କାଟି ପକଉଛେଁ। ସବୁ କାଟି କୁଟା କରି ରେଡ଼ି କରିଦେଇଥିଲେ ଠିକ୍ ହେସି। ତ ମୁଇଁ ତାକେ ପତଲା ପତଲା କରିକିରା ଏନ୍ତା ଲମ୍ବା ଲମ୍ବା କାଟି ଦଉଛେଁ। ଆପଣ ଯେନ୍ତା ସେପ୍‌ରେ ଚାହେଁବେ ସେନ୍ତା କରିପାରବେ। ମତେ ଏନ୍ତା ଲମ୍ବା ଲମ୍ବାଟା ଭଲ୍ ଲାଗ୍‌ସି, ତ ମୁଇଁ ହେନ୍ତା ଲମ୍ବା ଲମ୍ବା କାଟି ଦଉଛେଁ। ଆପଣ ଇତାନୁ ଆଉ ପାତଲା ଚାହିଁଲେ ଆଉ ପାତଲା ବି କରିପାରବେ। ଆଉ ଏଟା ସାଲାଡ଼ର ଲାଗି ବି ମୁଇଁ ଗାଜର, କାକିର୍, ମୂଲା ଏସବୁ ବି ଛୁଲି ଛୁଲା କରି କାଟିକିରା ରଖିଦେବି। ସବୁକେ କାଟି ଛାଟିକିରି ରଖିଦେଇଥିଲେ ଆରାମସେ ଖାଇଲା ବେଲକେ ସୁବିଧା ହେସି। ଆଉ କାଣା ନା ଛୁଆ ଅଛେ ନା, ତ ଫେର୍ ଉଠିଗଲା କହିଲେ ମତେ ଆଉ ଟିକେ ଅସୁବିଧା ହେବା କରବାର୍ ଲାଗି। ତ ହେଥିର୍ ଲାଗି କାଟି ଛାଟିକିରା ସବୁ ରଖିଦେଲେ ସବୁନୁ ଭଲ୍ ଏ। ତ ଧୁଇ ଧୁଆ କରି ଆନି ଆସିଛେଁ ଛୁଲଲା ପରେ, ଆଉ ଏଇଟା ମୁଇଁ କାଟି ଦଉଛେଁ। ଆଉ ଏଥି କାଟିକିରା ରଖିଦେଇକିରା ପରେ ଯେତେବେଲେ ଖାଇଲା ବେଲକେ ନୁନ୍, ଲେମ୍ବୁ ସବୁ ପକେଇକିନା ଖାଏମୁ। ତ ସାଲାଡ଼୍ ଟିକେ ତ ନିହାତି ହେବାର୍ କଥା ଖାଇବାର୍ ଟାଇମ୍‌ରେ। ତ ସାଲାଡ଼୍‌ଟା ତ ମାନେ କଞ୍ଚା ଜିନିଷ୍‌ଟା ତ ଦେହର ଲାଗି ବେଶୀ ଭଲ୍ ଏ ନା। ଆମେ ଯେତ୍‌କି ମସଲା ଖାଉଛୁଁ, ତେଲ୍ ଖାଉଛୁଁ, ସେ ଜାଗାରେ ସାଲାଡ଼୍ ଟିକେ ଖାଇବାର୍ କଥା। ତ ହେଥିଲାଗି ମୁଇଁ ସାଲାଡ଼୍ ଟିକେ ବି କରି ପକେଇଛେଁ। ଆଉ ଏଦି ମୋର୍ ଶାଗ୍‌ଟା ହେଇଯାଇଛେ, ତ ଶାଗ୍‌ଟାକେ ମୁଇଁ ଅଲଗା ଗୁଟେ ଗିନାରେ କାଢ଼ିକିରା ରଖିଦଉଛେଁ। ଆଉ କଡ଼େଇଟା ଖାଲି ହେଇଗଲା କହିଲେ ଠିକ୍ ହେସି ନା, ଜଲ୍ଦି ନୁ ଧୁଇ ଧୁଆ କରି ବି ସାମାନ୍ ରଖି ହେସି। ତ କେତେଟା ସବୁ ଜିନିଷ୍‌କେ ମୁଇଁ ଅଲଗା ଅଲଗା କରିକିରା ବାହାର କରିକିରା ରଖିଦେଇଛେଁ। ଯେନ୍‌ଟା ମୁଇଁ ସାରିଲିନ, ରାନ୍ଧି ସାରିଲିନ, ସେଗୁଡ଼ାକେ ରଖିଦେଇଛେଁ। ତ ଏଖେନ୍ ବନାମା ଆମେ ବାଇଗିନିର ତାର୍ ବେଟର୍। ତାର୍ ଲାଗି ଇଟା ଦେଖୁନ୍, ମୁଇଁ ବେସନ୍ ନେଇଯାଇଛେଁ। ବେସନ୍ କପେ ନେଲେ ସେଥିରେ ମୁଇଁ 3 କପ୍, 3 କପ୍ କହେସିଁ, 3 ଚାମଚ ଦେଇ ଦେଇଛେଁ ଚାଉଲ୍ ଗୁଣ୍ଡ ଆଉ 2 ଚାମଚ ଦଉଛେଁ କର୍ଣ୍ଣଫ୍ଲୋର୍। ଆପଣଙ୍କର୍ ପାଖେ ଯେନ୍‌ଟା ଥିବା ସେଟା ଦେଇପାରବେ। କର୍ଣ୍ଣଫ୍ଲୋର୍ ଥିଲେ କର୍ଣ୍ଣଫ୍ଲୋର୍ ଦେଇଦେବେ, ଚାଉଲ୍ ଗୁଣ୍ଡ ଥିଲେ ଚାଉଲ୍ ଗୁଣ୍ଡ ଦେଇଦେବେ। ଆଉ ତାରପରେ ଦେଇ ଦେଇଛେଁ ଟିକେ ଯେନ୍ ସୋଢ଼ା ଆଉ ହିଙ୍ଗ୍। ହିଙ୍ଗ୍‌ଟା ଆପଣ ଚାହିଁଲେ ଦେବେ, ନି ଚାହିଁଲେ ନି ବି ଦେବେ, ଯାହା କେତେ ଜଣକେ ପସନ୍ଦ ବି ନି, କିନ୍ତୁ ଏନ୍ତା ଛନାପନା ଜିନିଷ୍‌ରେ କିନି ହିଙ୍ଗ୍ ଟିକେ ପଡ଼ିଥିଲେ ଭଲ୍ ଲାଗ୍‌ସି। ଆଉ ତାପରେ ଦେଇ ଦେଇଛେଁ କଲା ଜିରା। ଆଉ ଏଥିରେ ହଲ୍‌ଦି ଟିକେ ବି ଦେଇ ଦେଇଛେଁ। ଆଉ ଆପଣ ଏଥିରେ କିନି ମିର୍ଚା ଗୁଣ୍ଡ ଚାହିଁଲେ ମିର୍ଚା ଗୁଣ୍ଡ ଦେଇପାରବେ, ମୁଇଁ ମିର୍ଚା ଗୁଣ୍ଡ ନି ଦେଇ, କି କଲର୍ ମିର୍ଚା ବି ଦେଇପାରବେ। ଆଉ ନୁନ୍‌ଟା ଦେଲା ବେଲକେ କିନି ମୁଇଁ ନି ଦେଖେନ, କାଏଁଜେ ନୁନ୍‌ଟା ବି ଦେଇ ଦେଇଛେଁ। ଆଉ ତାର୍ପରେ ଦେଖୁନ୍, ବାଇଗନ୍ ଯେନ୍ କାଟିକିରି ରଖିଥିଲି କିନି, ସେଟାକେ ଶୁଖା ବେଟର୍ରେ ହିଁ, ମାନେ ଶୁଖା ଯେନ୍ ଗୁଣ୍ଡରେ ହିଁ ବୁଡ଼େଇକିନା ସବୁ ଅଲଗା କରିକିନା ରଖିଦଉଛେଁ। ତ ଏନ୍ତା କଲେ କିନି ଠିକ୍ ସେ ଯେନ୍ ଘୋଲ୍ଟା ବନାବେ କିନି, ସେଟା ଲଟ୍କିସି। ତ ହେଥିର୍ଲାଗି ଏନ୍ତା ଶୁଖା ଶୁଖା ଟିକେ ଇଏ କରିଦେଲେ ଠିକ୍ ରହେସି। ଆଉ ବାଇଗନ୍ଟା କିନି ପାଏନ୍ ପାଏନ୍ ଥିବା, ଡାଇରେକ୍ଟ ପାଏନ୍ ନୁ ଆନିକରି ଏନ୍ତା ନି କରବେ। ତ ଆଗନୁ ଟିକେ ସେଟାକେ ପାଏନ୍ ନୁ ବାହାର କରିକିରି ଟିକେ ଟାଇମ୍ର ଲାଗି ରଖିଦେବେ, ନହେଲେ କପଡ଼ାରେ ଟିକେ ପୋଛିଦେବେ। ଆଉ ଶୁଖା ଯେନ୍ ଗୁଣ୍ଡଟା ଲଗାବେ, ବେସନ ଗୁଣ୍ଡଟା, ତ ଠିକ୍ ରହେସି। ଆଉ ଏଥିରେ ଯଦି ଅଛେ ଆପଣଙ୍କର ପାଖେ ଧଲା ରାଇସ୍, ତ ଧଲା ରାଇସ୍ ଟିକେ ଦେଲେ ବି ତାର୍ ଟେଷ୍ଟଟା ଆଉ ଟିକେ ଭଲ୍ ଆଏସି। ତ ମୁଇଁ ତାର୍ ବେଟର୍ଟା ବି ବନେଇ ପକାଲିନେ, ପାଏନ୍ ଟିକେ ଦେଇକିରା ଘୁଲି ଦେଇଛେଁ। ଆଉ ଏଟାକେ ବନାମା ଏଖେନ୍ ଆମେ। ଆଉ ସିଆଡ଼େ ମୋର୍ ଭାତ୍ ବି ବସିଛେ। ଏଇ ଶାଗ୍ ତରକାରୀ ହେଲା ପରେ ମୁଇଁ ଭାତ୍ ବି ବସେଇ ଦେଇଥିଲି। ଅରୁଆ ଭାତ୍ଟା କେତେ ଟାଇମ୍ ଲାଗ୍ବା, ଘାଏକେ ହେଇଯିସି, ତ ମୁଇଁ ଭାତ୍ ବି ବସେଇ ଦେଇଥିଲି। ମୋର୍ ଭାତ୍ ବି ହେଇଗଲାନେ ଦେଖୁନ୍। ଏଟାକେ ମୁଇଁ ଭାତ୍କେ ଢାଲି ପକାସି, ଆଉ ତାର୍ ପରେ ଆମେ ବାଇଗିନୀଟା ବନାମା। ଆଉ ଭାତ୍ ଢାଲିକିରା ରଖିଦେଲି ନା, ଏଟା ବାଇଗିନୀର ଲାଗି ତେଲ୍ ବସେଇ ଦେଇଛେଁ। ତ ମୁଇଁ ଗୁଟେ ଚୁଲାରେ ହିଁ ବେଶୀ କରି ଇଏ କରୁଛେଁ, ବାକି ସେ ଇଣ୍ଡକ୍ସନ୍ରେ ପାନି ଗରମ୍ କରା ହେଇଥିଲା। ଆଉ ଗୁଟେ ଚୁଲାର କିନି ଫ୍ଲେମ୍ଟା ଟିକେ ଭଲ୍ ନି ଆସ୍ବା, ତ ସେଥିଲାଗି ମୁଇଁ ଗୁଟେ ଚୁଲାରେ ହିଁ ଅଧିକାଂଶ କରିକିରା ଇଏ କରୁଛେଁ। ଆର ଚୁଲ୍ହାରେ ଯେନ୍ଟା ହାଲକା ଫୁଲକାଟା କରୁଛେଁ, ଯେନ୍ତା କମ୍ ଆଞ୍ଚରେ ଚଲବାଟା, ସେଥିରେ କମ୍ ଆଞ୍ଚ ଆସୁଛେ ବେଲେ। ଆଉ ଏଟା ଦେଖୁନ୍, ବାଇଗଣଟା ସେ ଯେନ୍ ବେଟର୍ ବନେଇଥିଲି, ସେଥିରେ ଡୁବେଇ ଡୁବେଇକିରା ପକେଇ ଦଉଛେଁ। ତେଲ୍ ଗରମ୍ ହେଲା ପରେ ତେଲ୍ରେ ଦେଇ ଦେଇଛେଁ। ତ ଇ ଲେଖେ କରିକିରା ଥରେ ଖାଇ ଦେଖବେ, ଯେନ୍ତା କି ଚା ଟାଇମ୍ରେ, ସନ୍ଧ୍ୟା ଟାଇମ୍ରେ କି ସକାଳ ଟାଇମ୍ରେ ଯଦି ନାସ୍ତା ଲାଗି ବନଉଛନ୍, ତ ଏନ୍ତା ବନେଇକିରା ଦେଖବେ, ଭଲ୍ ଲାଗ୍ସି। ଆଉ ଏଇଟା ହେଲା ପରେ ମୁଇଁ ବାହାର କରି ଦଉଛେଁ, ଦେଖୁନ୍। ଆଉ ବହୁତ ବଢ଼ିଆ କ୍ରିସ୍ପି ହେଇଛେ। ଆପଣ ଟ୍ରାଏଲ୍ କଲେ ହିଁ ଜାନିପାରବେ କେନ୍ତା ହେଇଛେ ଏଟା। ତ ବାକି ବାଇଗଣ ବି ମୁଇଁ କରି ପକେଇଥିଲି, ଆଉ ମୋର ସବୁ ରେଡ଼ି ହେଇଗଲାନି। ଭାତ, ଏଇଟା ବାଇଗିନି, ତାପରେ ସାଲାଡ୍, ତାପରେ ଏଇନେ ଅଛି ଶାଗଟା, ଆଉ ଅଛି ଯେନ୍ ତରକାରୀ। ଆଉ ଆଜିର୍ ଖାନା ଏତ୍କି ହିଁ ଥିଲା। ଆଜିର୍ ରେସିପି କେନ୍ତା ଲାଗଲା ବତାବେ, ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ନୂଆ ହେଇକରି ଯଦି ମୋର୍ ଚ୍ୟାନେଲ୍କେ ଆସିଛନ୍ ହେଲେ ସବସ୍କ୍ରାଇବ୍ କରିଦେବେ।